ଚାଲି ଯାଉଥିଲେ ଫୁଲ ଫୁଲ ବାସେ ହୋ। ଏ ନଜର ବାଲା ଚିକନ କଲା ସାହାକା ଜଗା କାଳିଆ। ନଜର ବାଲା ଚିକନ କଲା ସାହାକା ଜଗା କାଳିଆ। ନଜର ବାଲା ଚିକନ କଲା ସାହାକା ଜଗା କାଳିଆ। Hello everyone, most welcome back to my another vlog. ତ ଫ୍ରେଣ୍ଡସ୍, ଫିର୍ ଘେ ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନଙ୍କର ସୁମନ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଫ୍ରେଣ୍ଡସ୍, ଆଜି ବ୍ଲଗ୍ଟା ବହୁତ ଇଣ୍ଟରେଷ୍ଟିଂ ହେବାର୍କେ ଯାଉଛେ। ତ ଭିଡ଼ିଓକେ ସ୍କିପ୍ ନା କରି ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍ମାନେ ଚ୍ୟାନେଲ୍କେ ନୂଆ କରି ଆସିଛନ୍, ଭିଡ଼ିଓକେ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରୁନ୍। ସୋ ଗାଇସ୍, ଆଜି ହଉଛେ କାର୍ତ୍ତିକ ପୂର୍ଣ୍ଣିମା, ତ ଆଜି ବେଲଯାତ୍ରା ହଉଛେ। ତ ବେଲଯାତ୍ରା ଦେଖି ଯିମା ଆଉ ଢେର୍ ସାରା ମଜା ମସ୍ତି କର୍ମା। ତ ଭିଡ଼ିଓରେ ଜୁଡ଼ି ରହୁନ୍ ଆଉ ବ୍ଲଗ୍କେ ଏନ୍ଜୟ କରୁନ୍। Let's go. Show guys, ଇହାଦେ ଆମେ ଇଟା ବେଲଯାତ୍ରା ନିକେ ପଲେଇ ଆସ୍ଲୁନ, ଆଉ ଯାତ୍ରା ଇହାଦେ ଦେଖମା କେନ୍ତା କେନ୍ତା। ଭିଡ଼ ତ ବହୁତ ଅଛନ୍ ଯାତ୍ରାନୁ, ତ ବହୁତ ମଜା ଲାଗ୍ବା। ଭିଡ଼ିଓକେ ଦେଖୁନ୍ ଆଉ ବ୍ଲଗ୍କେ ଏନ୍ଜୟ କରୁନ୍। ସୋ ଗାଇସ୍, ଦେଖିପାରୁଥିବେ, ଇଟା ହଉଛେ ଆମସଡ଼ା ରାସ୍ତା, ଆଉ ଆମସଡ଼ା ଆଡ଼ୁ ବି ବହୁତ ଲୋକ୍ ବେଲଯାତ୍ରା ଦେଖବାର୍କେ ଆଏସନ୍ ଆଉ ବେଲଯାତ୍ରାର ବହୁତ ମଜା ନେସନ୍। ତ ଇଆଡ଼େ ଭିଡ଼ ଅଛନ୍, ଦେଖିପାରୁଥିବେ। ଇଟା ହଉଛେ ରାଧାକୃଷ୍ଣ ବାହାରିଛନ୍, ତ ରାଧାକୃଷ୍ଣ କେଁ ଲୀଳା କରବେ, ମାନେ କେଁ ପ୍ରୋଗ୍ରାମଟେ ହେବା। ତ ଇଟା ବି ଦେଖମା ଆମେ, ଆଉ ବ୍ଲଗ୍ରେ ଜୁଡ଼ି ରହୁନ୍ ଆଉ ବ୍ଲଗ୍କେ ଏନ୍ଜୟ କରୁନ୍। ସବୁ କିଛି ଦେଖମା ଆଜିର ବ୍ଲଗ୍ରେ। भगवान की। बोलो प्रेम से। कृष्ण द्वारकाधिनाथ काशी जादव। ତାର ବାରିଯାତ୍ରା ଚାରିଆଡ଼ିଆ ଦିଶେ। ରାଧା କୃଷ୍ଣ ଚାଲି ଯାଉଥିଲେ ଫୁଲ ଫୁଲ ବାସେ ହୋ। ଏ ନୟନ ବଲା ଚିକନ ବଲା ସାହାକା ଜଗା କାଳିଆ। ନୟନ ବଲା ଚିକନ ବଲା ସାହାକା ଜଗା କାଳିଆ। ନୟନ ବଲା ଚିକନ ବଲା ସାହାକା ଜଗା କାଳିଆ। ତ ଫ୍ରେଣ୍ଡସ୍, ଆଜି ବ୍ଲଗ୍‌କେ ଇନୁ ଏଣ୍ଡ କର୍ମା। ତ ଭିଡିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ କରବେ। ତ ଆଜି ବ୍ଲଗ୍‌କେ ଇନୁ ଏଣ୍ଡ କର୍ମା। ଜୟ ହିନ୍ଦ, ବନ୍ଦେ ମାତରମ୍।